ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ନମସ୍କାର। ଆଏଜ୍ କା ମୁଇଁ ବନଉଛେଁ ଦୁଧରା ପିଠା, ଯେନ୍ଟା କି ମୁଇଁ ଶିଖିଛେଁ ମୋର୍ ଶାଶୁ ମାନୁ। ତାପନେ ତ ବହୁତ ବଢ଼ିଆ ଦୁଧରା ପିଠା ବନାସନ୍, ୱାର୍ଲଡର ଫାର୍ଷ୍ଟ କ୍ଲାସ୍ ଦୁଧରା ପିଠା ମୋର୍ ଶାଶୁ ମା ବନାସନ୍, ଯେନ୍ଟା କି ତାକର୍ନୁ ମୁଇଁ ଶିଖିଛେଁ, ବଟ୍ ତାକର୍ ବାଗିର୍ ତ ହେତ୍କି ବଢ଼ିଆ ବନେଇ ନି ପାରେଁ, ବଟ୍ ବନେଇଛେଁ, କୋସିସ୍ କରିଛେଁ, ବନାସି। ମୁଇଁ ଇଟା ସବୁବେଲେ ବନାସି, କାଏଁ କି ଇଜି ବି ହେ ଆଉ ଟେଷ୍ଟି ବି ଲାଗ୍ସି ଆଉ ସଭେ ଆମକୁ ସବକୁ ପସନ୍ଦ ଲାଗ୍ସି ଦୁଧରା ପିଠା। ତ ମୁଇଁ ଆଏଜ୍ ସେ ରେସିପିଟା ଆପଣମାନକର୍ ସାଙ୍ଗେ ସେୟାର କରମି। ଦୁଧରା ପିଠା ଲାଗି ମୁଇଁ ନେଇଛେଁ ଇନେ ମୁଗ୍ ଦାଇଲ୍ ଆଉ ଅରୁଆ ଚାଉଲ୍। ମୁଗ୍ ଦାଇଲ୍ ଥି ତମେ ଛୁକଲା ବାଲାଟା ବି ନେଇ ପାରବ, ଛୁକଲା ଛଡ଼ାଲାଟା ବି ନେଇ ପାରବ। ଏନ୍ତା ନୁହେଁ କି ଛୁକଲା ଛଡ଼ାଲାଟା ନି ନେଇବ ନେ, ଛୁକଲା ଛଡ଼ାଲାଟା ବି ଭଲ୍ ଲାଗ୍ସି, ଖାଇ ହେସି। ଆଉ ମୁଇଁ ଇଟା ଦୁହିଟା ସମାନ ସମାନ ପରିମାଣର ନେଇଛେଁ, ଚାଉଲ୍ ଯେତ୍କି ନେଇଛେଁ, ଦାଇଲ୍ ବି ହେତ୍କି ପରିମାଣର ନେଇଛେଁ। ତାର୍ ବାଦ୍ ଇଥି ନଡ଼ିଆ ଦେବାର୍ ଲାଗି ନଡ଼ିଆ ବି ଫଟେଇ ଦେଲି ଟିକେ। ଆଉ ଏଖନି ମୁଇଁ ଚାଉଲ୍କେ ଆଘର୍ ଦିନ ରାତି ବୁତରେଇକି ରଖିଦେଇଥିଲି, ଗୁଟେ ରାଏତ୍ ଲାଗି ବୁତରେଇ ଦେଇଥିଲି। ମ୍ୟାକ୍ସିମମ୍ 6ନୁ 7 ଘଣ୍ଟା ବୁତରେଇ ଦେଲେ ବି ହେବା, ପୁରା ଗୁଟେ ରାଏତ୍ ନି ବୁତରାଲେ ବି ଚଲବା, ଆପଣମାନକର୍ ଇଚ୍ଛା ଏ ସେଟା। ତାର୍ ବାଦ୍ ମୁଇଁ ଇଟା ସବୁକେ ଚାଉଲ୍କେ ପିସି ଦଉଛେଁ। ପିସଲା ପରେ ତାର୍ ସାଙ୍ଗେ ମୁଇଁ ନଡ଼ିଆକେ ବି ସେଥିର୍ ପିସବାର୍କେ ଦେଇ ଦେଇଛେଁ, ସାଙ୍ଗେ ଏକା ସାଙ୍ଗେ ପିସି ହେଇଯିବା ବୋଲିକିରି। ସାଙ୍ଗେ ଏକା ସାଙ୍ଗେ ପିସି ହେଇଗଲେ କାଣା କି ପୁରା ବଢ଼ିଆ ସେ ମିଶି ଯାଏସି, ଫେର୍ ଏକ୍ସଟ୍ରା ମିଶାବାର୍କେ ନି ପଡ଼େ। ତାର୍ ସାଙ୍ଗେ ଇଟା ଟିକେ କିଛି ଇଲାଇଚି ବି ଦେଇ ଦେଇଛେଁ ଆଉ ଟିକେ ଅଟା ଦେସି ମୁଇଁ ନେ। ଯେତ୍କି ବି ତମେ ବନାଲା ବେଲକେ ଦୁଧରା ପିଠା 2ନୁ 3 ସ୍ପୁନ୍, 2-3 ଚାମୁଚ ଅଟା ଦେଇଦେଲେ ବଢ଼ିଆ ହେସି ସେଟା। ତାର୍ ସାଙ୍ଗେ ମୁଇଁ ଇନେ ମିଶେଇଛେଁ ଗୁର୍ ଆଉ ଚିନି, ଦୁହିଟା ହିଁ ଦେଇଛେଁ ମୁଇଁ। ଆଉ ସବୁଥିର୍ ପରିମାଣ ଯେତ୍କି ଯେତ୍କି ନେଇଛେଁ ମୁଇଁ ସବୁ ଡେସ୍କ୍ରିପସନ୍ ଥି ଦେଇ ଦେଇଛେଁ, ଆପଣମାନେ ଚେକ୍ କରି ପକାବେ। ତାର୍ ବାଦ୍ ସବୁକେ ପିସି ଦେଲି, ପିସଲା ପରେ ଟିକେ ଫେଟି କରି ଅଧା ଘଣ୍ଟା ଲାଗି ରଖିଦେଇଥିଲି। ନି ରଖଲେ ବି ହେବା, ବଟ୍ ମୁଇଁ ରଖିଦେଇଥିଲି, ରଖିଦେଲେ ଟିକେ ବଢ଼ିଆ କରି ହେସି। ଆଉ ଏଖନି ସବୁ ଏନ୍ତା ଗୁଟେ ଗୁଟେ କରି ଛାନ୍ତଲ୍ ଯାଉଛେଁ। ଟିକେ ପାଖୁ ଦେଇକରି ଟିକେ ଛାନଲେ ଟିକେ ବଢ଼ିଆ ହେସି। ମୁଇଁ ଆଘ ଛାନି ନି ଜାନୁଥାଇ, ଟିକେ ଧୁରୁ ଧୁରୁ ଦେଇ ଦଉଥିଲି ବୋଲେ ପୁରା ଏନ୍ତା ଗୋଲ ଗୋଲ ହେଇକରି ନି ହଉଥାଇ। ବଟ୍ ଯେତେବେଲେ ତମେ ତେଲ୍ ପାକ୍କେ ନେଇକରି ଏନ୍ତା କରି ଭଲ୍ କରି ପାଖୁ ଦେଇକରି ଛାନଲେ ପୁରା ବଢ଼ିଆ କରି ଫୁଲା ଫୁଲା ହେଇକରି ବଢ଼ିଆ ହେଇକରି ହେସି ପୁରା, ଯେନ୍ତା କି ପୁରା ପରଫେକ୍ଟ ଦୁଧରା ପିଠା ହେଇଯିବା। ଆଉ କେତେ ବଢ଼ିଆ ଫୁଲିଛେ ବି ଦେଖନ୍, ଆପଣମାନେ ନିଜେ ଦେଖିକରି କହୁନ୍, ବଢ଼ିଆ ଫୁଲିଛେ କି ନି ଫୁଲି, ଆଉ ହଉଛେ ବି ବଢ଼ିଆ। ଆଉ ଦୁହି ସାଇଡ୍ ଦି ଟିକେ ଲାଲ୍ ଲାଲ୍ କରବାର୍ ତକ୍ କରବେ। ମୁଇଁ ଏନ୍ତା ବନାତଲ୍ ଯାଉଛେଁ ଗୁଟେ ଗୁଟେ କରି। ଏକ ଚପିଆ ତ ଟିକେ ବନାବାର୍କେ ପଡ଼୍ସି, ଟିକେ ଟାଇମ୍ ଲାଗ୍ସି, ବଟ୍ ହେଇଯାଏସି। ସବୁବେଲେ ମିଡ଼ିୟମ୍ ଫ୍ଲେମ୍ ଥି ରଖବେ। ଆଉ କେତେ ବଢ଼ିଆ ହେଇଛେ ଦେଖ, ଗୋଲ ଗୋଲ ହେଇକରି ଫୁଲି ଫୁଲି କରି ବଢ଼ିଆ ହେଇଛେ ପୁରା। ଆଉ ମତେ ତ ଦୁଧରା ପିଠା ବହୁତ ବଢ଼ିଆ ଲାଗ୍ସି। ଦୁଧରା ପିଠାକେ ଆଉ କାଁ କାଁଟା କହେସନ୍ କେଁ ମତେ ବତାବ। ଆଉ କେନ୍ତା ଦୁଧରା ପିଠାର ଥି ଆଉ କାଣା ମିଶେଇ ବନବା ବି ମତେ ବତାବ। ମୁଇଁ ତ ଏତ୍କିଟା ଜିନିଷ୍ ହିଁ ନଡ଼ିଆ ଦେଇକରି ବନାସି। ନଡ଼ିଆ ନି ଦେଲେ ବି ଚଲବା, ଏତ୍କି ଜରୁରୀ ନୁହେଁ। ଆଉ ବିନା ନଡ଼ିଆର ବି ଭଲ୍ ଲାଗ୍ସି। ବଟ୍ ଆମେ ଇଟା ଦୁଧରା ପିଠା ହିଁ କେତେବେଲେ ଟମାଟର ଝୋଲ୍ ଥି ଖାଇଲେ ବି ଭଲ୍ ଲାଗ୍ସି, ତରକାରୀ ଥି ବି ଖାଏସୁଁ। ଆଉ ମତେ ତ ସୋଜ୍ ବି ହେନ୍ତେ ହିଁ ଭଲ୍ ଲାଗ୍ସି। ଆଉ ଗୁର୍ ଆଉ ଚିନି ଦୁହିଟା ଦିଆ ହେଇଛେ ବୋଲି ବେଶୀ ଡାର୍କ କଲର୍ ନି ଆସି, ଖାଲି ଗୁର୍ ଦିଆ ହେଇଥିଲେ କଲିଆ କଲିଆ ଟିକେ ଦିଖ୍ସି। ମୁଇଁ ଇନେ ଚିନି ବି ଦେଇଛେଁ, କାଏଁଯେ କି ମତେ ଦୁହିଟା ଦେଲେ ଭଲ୍ ଲାଗ୍ସି। ଖାଲି ଗୁର୍ ଦେଲେ ବି ଚଲବା କି ଖାଲି ଚିନି ଦେଲେ ବି ଚଲବା। କେତେ ବଢ଼ିଆ ଭିତରେ ଫୁଲି ହେଇକରି କେତେ ବଢ଼ିଆ ହେଇଛେ ଦେଖ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ like, share and subscribe. Thank you so much. Bye bye.